ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣ ସବକୁ ଗୁଟେ ନୂଆ ବ୍ଲଗ୍‌ରେ ଫିର୍ ସେ ସ୍ୱାଗତ। ତ ଇଟା ମୋର୍ ଫାର୍ଷ୍ଟ ପ୍ରଫେସନାଲ ବ୍ଲଗ୍ ଆଏ। ମୋର୍ ନାଁ ହଉଛେ ପ୍ରତ୍ୟୁଷ ଆର୍ ମୋର୍ ସାଙ୍ଗମାନେ ମତେ ପପୁ ବୋଲିକରି ବି ଡାକସନ୍। ଆର୍ ଇ ଫାର୍ଷ୍ଟ ବ୍ଲଗ୍‌ରେ ଆଜି ଆମେ ଯିମା ମହେନ୍ଦ୍ରଗିରି। ତ ଇଣ୍ଟ୍ରୋ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ତ ଭିଡିଓକେ ଲାଷ୍ଟ ତକ୍ ଦେଖ, ଆର୍ ବି ବହୁତ ମଜା ଲାଗବା। ଆର୍ ଭିଡିଓ ଷ୍ଟାର୍ଟ କରବା ପୂର୍ବରୁ ସ୍ପେଶାଲ thanks ଦେମୁ ଋତୁ ମାମୁକେ, ଶୁଭମ ଦାକେ ଆଉ ବିଶାଲ ଭଞ୍ଜାକେ, ଯେନ୍ ମାନଙ୍କର ଲାଗି ଇ ଟ୍ରିପ୍‌ଟା ପସିବଲ୍ ହେଇପାରିଛେ। ତାର୍ ସାଙ୍ଗେ ସାଙ୍ଗେ ଯେତ୍କି ବି ସାଙ୍ଗମାନେ ଯାଇଥିଲେ, ସବକେ ବି ସ୍ପେଶାଲ thanks. ତ ଚାଲ, ଭିଡିଓକେ ଏନ୍ଜୟ କର୍ମା। ହଁ, ତ ଆମର୍ ଟ୍ରିପ୍ ଷ୍ଟାର୍ଟ ହେସି 27 ଡିସେମ୍ବର 2023ରେ। ଆମେ ବାହାରିସୁ ଗୁଟେ ମିନି ଟ୍ରାଭେଲରେ ରାତି 9 ବଜେ। ରାତି ସଭେ ବହୁତ ଟାୟାର୍ଡ ହେଇଯାଇଥିସନ୍, ତ ତେଣୁକରି ସଭେ ଶୁଇ ପଡ଼ସନ୍। ଆଉ ସକାଲେ ଯେନ୍ତା ଆମେ ଉଠସୁଁ, वाह, क्या नज़ारा! ଗାଡ଼ି ଯେନ୍ ପାହାଡ଼ ଉପରେ ଚଢୁଥିସି ଆର୍ ସାଇଡ୍‌ରେ ଯେନ୍ ନଜାରା ଥିସି, ଯେନ୍ ମାନେ ନେଚୁରାଲ ଭ୍ୟୁ, ଇଛେନ୍ ବି ସେଟା ମୋର୍ ଆଖି ଆଗେ ୟାଦ୍ ହଉଛେ। ଯେନ୍ କହେସନ୍ ନା, ମଞ୍ଜିଲ ପାଇବାନୁ ସଫରର ମଜା ବହୁତ, ସେ କଥାଟା ପୁରାପୁରି ସତ୍ ବୋଲିକରି ସେତେବେଲେ ଜଣା ପଡୁଥାଏ। ତ ସଫରର ମଜା ନେଇକରି ଆର୍ ଆମେ ବାଟ ବହଣି ବହଣି ରାସ୍ତା ପଚରେ ପଚରେ ପହଞ୍ଚି ଯାଏସୁଁ ମହେନ୍ଦ୍ରଗିରି। नीले नीले अंबर पर चांद जब आए, प्यार बरसाए, हमको तरसाए। ପହଞ୍ଚି ଯାଇଛୁ ଏବେ ମହେନ୍ଦ୍ରଗିରିକେ। ସତେ ପହଞ୍ଚି ଗଲୁ କେ। ଚାଲ ଭାଇମାନେ, ଚାଲ, ଚାଲ, ଏ। ପହଞ୍ଚି ଗଲୁ ଦା? କାଁ ବୋଲୁଛ? ବୁଝି ଦେଲ ତ? ଚାଲ ଦା, ଗାଡ଼ି ଲଗା, ତମେ ଲଗା, ଚାଲ। ତ ଏବେ ଚାଲ, ସବକେ ଗୁଟେ ଗୁଟେ କରି ପଚରାମା କାଣା ତାକର ମାନେ ଫିଲିଙ୍ଗସ୍ ଇ ଜାଗାକେ ଦେଖିକରି ହଉଛେ। ତ ସବକେ ପଚରାମା ଗୁଟେ ଗୁଟେ କରି, ମୁଇଁ ଯାଉଛେଁ। ଆଉ କାଡ଼େ ସିଆଡ଼େ ଦା ମାନେ ଅଛନ୍, ପହଲା ମୁଇଁ ଶୁଭମ ଦାକେ ପଚରାମି ବୋଲିକରି ଭାବୁଛେଁ, କିଛି ଗୋଟେ କହେବେ ଶୁଭମ ଦା। ଆଉ ଦା, କାଣା କହେବାକେ ଚାହୁଁଛ? ଜାଗାକେ ଆସିକରି ବହୁତ ଭଲ୍ ଲାଗୁଛେ ଭାଇ। ଆଉ ଏକ୍ସଟ୍ରା? ଆଉ ଏକ୍ସଟ୍ରା କାଣା? ମନ ଭିତରେ ଗୁଟେ ଅଲଗା ଫିଲିଙ୍ଗସ୍ ଆସୁଛେ ଆଉ। ଆଚ୍ଛା, ଆଚ୍ଛା, ହେନ୍ତା କଥା ବୋଲା। ଆଉ ପରମା ଭାଇ, କହ। ମୁଇଁ ତ ଆସିଛେଁ, ମାନେ କେବେ ଭାବି ନି ଥିଲି ଜାଗାକେ ଆସି ପାରମା ବୋଲି। ବହୁତ ଖୁସ୍ ଲାଗେ। ଆଚ୍ଛା, ହଉ। ଏବେ ଟିକେ ଡିଷ୍ଟର୍ବ ନାଇଁ କରୁଁ ଦା ମାନକେ। ଇଆଡ଼େ ଦେଖୁଥିବ, ବଡ଼ ବଡ଼ ଦା ମାନେ ଫଟୋ ହଉଛନ୍। ଇଆଡ଼େ ମୋର୍ ମାମୁଁ ଗୁଟେ ଦେଖୁଥିବ, ଫଟୋ ଘିଚୁଛେ। ତ ମାମୁଁକେ ପଚରାମା, ସେ ଗୁଟେ ଆମର୍ ଲିଡ଼ିଂ ନେଇଛେ କାଣା। ମାମୁଁ, ଟିକେ କ୍ୟାମେରା ଟିକେ ଥୋ, ଟିକେ କିଛି ଗୁଟେ କହ। କାଣା ମାନେ, ଆଉ ତମେ ଗୁଟେ ଆମର୍ ଲିଡ଼ିଂ ନେଇଛ। Mahendragiri is a nice place. ହଁ। ମହେନ୍ଦ୍ରଗିରି ଦେଖବାର୍ ଲାଗି ଆମର ଓଡ଼ିଶାର ସେକେଣ୍ଡ ହାଇଏଷ୍ଟ ମାଉଣ୍ଟେନ୍। ଆଚ୍ଛା। ତ ଭଲ୍ ଜାଗା ମାନେ ଅଛେ ଇନେ। ଜିରାଙ୍ଗ ଗୁଟେ ବୌଦ୍ଧ ମନ୍ଦିର ଅଛେ। ପୁରା ଗୁଟେ ଏକ୍ସପ୍ଲୋର କର୍ମା ନାଇଁ ମାମୁଁ? ହଁ, ହଁ। ଟ୍ରେକିଂ ବି କର୍ମା ଆଉ। ବାଧ୍ୟ କର୍ମା। ଦାକେ କିଛି ଗୋଟେ ପଚରାମା ଦା। ଓକେ, ସିଓର। ଆଜି ଆମେ ଆସିଛୁ ମହେନ୍ଦ୍ରଗିରିକୁ। ଦେଖବାକେ ଗଲେ ଏଇଟା ଆମର ଓଡ଼ିଶାର ସେକେଣ୍ଡ ହାଇଏଷ୍ଟ ମାଉଣ୍ଟେନ୍ ପିକ୍, ଯେନ୍ଟା କି ବହୁତ ଭଲ୍ ଭଲ୍ ସିନ୍ ଅଛେ, ଆମେ ଫଟୋ ମାନେ ନଉଛୁଁ। ଆଉ ଆମେ ଆସିଛୁ 15 ଜଣ ଗ୍ୟାଙ୍ଗ ଆମର ମିନି ଟ୍ରାଭେଲରରେ। ହୋପ୍ ବହୁତ ଜାଗା ଆମେ ଏକ୍ସପ୍ଲୋର କରବାକେ ଚାହୁଁଛୁଁ, ଆଉ ବି ବହୁତ ଜାଗା ଅଛେ। Hope see you soon. ମାମୁଁ, କେନ୍ତା ଅଛ? ଭଲ୍ ଅଛ ତ? ଭଲ୍ ଲାଗୁଛେ ତ ଜାଗା? ପୁରାପୁରି ଏକ ନମ୍ବର। ଆଗକେ ବ୍ଲଗ ସାଙ୍ଗେ ଥ, ଆରୁ ଭଲ୍ ଭଲ୍ ଜାଗା ଦେଖମା। ଆଉ ଦେଖମା, ଏଟା ତ ବସ୍ ଟ୍ରେଲର ହେ, ଫିଲ୍ମ ବାକି ଅଛେ। ତ ଏଟା ବନ୍ଦୋବସ୍ତ ଚାଲିଛେ, ମ୍ୟାଗି ବନା ହେବା, ନୁଡଲ୍ସ, ମ୍ୟାଗି ନୁଡଲ୍ସ ବନାମା, ଯେଟା ତମର ଭଞ୍ଜା ବନାବା ହେ। ମ୍ୟାଗି ନୁଡଲ୍ସ କେନ୍ତା ହେବା ଯେ ଦେଖମା। ଆଚ୍ଛା ହଉ। କେରି ଥ। ପୁରାପୁରି ଏକ ନମ୍ବର ହେବାର କଥା। ଟିକେ ରାନ୍ଧନୁ ହୋ ମାମୁଁ। ରାନ୍ଧମା, ରାନ୍ଧମା, ମୁଇଁ ଇନଷ୍ଟ୍ରକ୍ସନ ଦଉଛେ, ତମେ ବନା ହଁ। ଏ। ଚିନି ଟିକେ ମିଶା, ଇଟା କାଣା ମିଶଉଛ ବଲବ କେ, ହାଁ? ଆଉ ଫୁଡ ବ୍ଲଗର ଆର୍ ଫୁଡ ବନାବା ବୋଇଲେ ଆର୍ ତମେ ଗୋଟେ କଥା କହିଦେସ। ଚାଲ, ଚାଲ, ଜଲଦି, ଜଲଦି। କାର୍ଯ୍ୟକ୍ରମ ହେଇଯାଉ, କାର୍ଯ୍ୟକ୍ରମ ଷ୍ଟାର୍ଟ। ଗୋଟେ ଦିଅ, ଆଲୁ ଦିଅ। ଗାଜର କେତେଟା ଅଛେ ବୋଲେ ଦିଅ। କାଣା, ଗାଡ଼ି କାଣା ଅସୁବିଧା ହେଲା? କିଛି ଅସୁବିଧା ନାଇଁ, ଗାଡ଼ିକେ ଟିକେ କୁଲ୍ କରାଯାଇଛେ। କାଣା ପଡ଼ଲା ଇଟା ମାମୁଁ? ତେଲ୍, ତେଲ୍ ବନ ପାନ୍। ଇଆଡ଼େ ମ୍ୟାଗି ବନା ଚାଲିଛେ, ଯୋଉ ଫଟୋ କରାମା, ତାପରେ ମ୍ୟାଗି ଖାମା, ଚାଲ। ଇଆଡ଼େ ଅଛେ ଭ୍ୟୁ ପଏଣ୍ଟ, ତ ଯିମା। पप्पू भैया का ब्लॉग। ଏଟା ଏଥର ହେଇଛେ ମହେନ୍ଦ୍ରଗିରି। ଆରୁ ଇଆଡ଼େ ଏଟା ଗୋଟେ ମନ୍ଦିର ଅଛେ, ଏଟା ଯୁଧିଷ୍ଠିର ମନ୍ଦିର ହେନ୍ତା ଲାଗୁଛେ ନା, ଲେଖା ହେଇଥିଲା ମାନେ ବୋର୍ଡ ତି ଯୁଧିଷ୍ଠିର ମନ୍ଦିର। ଆର୍ ଉପରେ ଗୁଟେ କାଁ ମନ୍ଦିର ଅଛେ, ସେଟା ଉପରକେ ଗଲେ ଜଣା ପଡ଼ବା। ତ ଏଟା ଫାର୍ଷ୍ଟ ଟାଇମ୍ ଆମେ ଏଟା ଉପରେ ଏତ୍କି ରିସର୍ଚ୍ଚ ବି ନାଇଁ କରବାର୍, ତ ନାଇଁ ଜାନବାର୍। ତ ଏଥିର୍ କାଜେ ଯାହା ଦେଖମା, ଯାହା ଜାନି ପାରମା, ତ ବହୁତ ମାନେ ଜଲଦି ପ୍ଲାନ୍ ବନଲା, ତ ଏଟାର ଉପରେ ଏତ୍କି ରିସର୍ଚ୍ଚ ବି ନାଇଁ କରିପାରି। ତ ଜାଗାର ଉପରେ ହେତ୍କି ନଲେଜ ନାଇଁ ନା, ତ ଯାହା ଦେଖବି, ମୁଇଁ ଯାହା ଜାଣି ପାରବି ସେଟା ଦେଖାବି, ଆର୍ ପୁରାପୁରି ଭଲ୍ ସେ ଦେଖାବାର୍ ଚେଷ୍ଟା କରମା। तेरे लिए जाना फिजूल है क्यों अब? अक्सर मैं सोचता हूँ जहाँ कैसे, मैं क्या कर रहा हूँ अब? तेरे संग मैंने जीना चाहा था, तेरे बिना मैं हर जगह मर रहा हूँ अब। ଚାଲ, ଟ୍ରେକିଂ କର୍ମା ଏବେ। ସବୁ ବଏଜ୍ ଆର୍ ରେଡି। ଚାଲ, ପୁରାପୁରି ଟପ୍ କେ ଯିମା ମହେନ୍ଦ୍ରଗିରିର। ଏବେ ମ୍ୟାଗି ଫ୍ୟାଗି ସବୁ ସରଲା, ବ୍ରେକଫାଷ୍ଟ ସରଲା, ତ ଏବେ ପୁରାପୁରି ଟପ୍ କେ ଯିମା। ଆଉ ଚାଲ, ଦି ଚାରଟା ଅଛନ୍, ଗାଡ଼ି ଜୁଗବେ। ଆମର ଗାଡ଼ି କେ ବେଟିଲେ କେନ୍ତା ହେବା, ଦୁଇ ତିନିଟା ଜୁଗିଛନ୍ ଗାଡ଼ି। ତ ଏବେ ଏଇଟା ଆଗାଡ଼େ ଟ୍ରେକିଂ ଷ୍ଟାର୍ଟ ହେଇଗଲା। ଇଟା ରୁହ, ମୁଇଁ ପଥର ଗୁଟେ ରଖୁଛେ, ଦେଖୁଛୁ, ରହବା କି ନି ଯେ। କେତେଟା ପଥର ରଖି ପାରମି କହ? ସେଇଟା ଇ ଶଲା ତ ଢୁଲେ ଢୁଲେ ତୁଇ ଏଇ ବତିଆଟା ମନକେ କେତେ। ଦୁଇଟା ରଖନି ନା, ତିନିଟା। ବଡ଼ଟା ରଖି ଦେଖୁଁ। ନହର ପୁରା ଟିପିକି ଯାଉଛୁଁ। ଚାଲଲେ ଏଇଟା ମୋର୍ ସାଙ୍ଗମାନେ। କାମଲା ଦା ହଇରାଣ ଲାଗି ଯାଉଛେ। ଚାଲ, ଚାଲ, ଜଲଦି ଚାଲ, ଟପରେ ଯିମା ପୁରା। ମା, ହଇରାଣ ଲାଗିଗଲାନ ମକେ। ଖାନା ଖାଇଲେ ହବନି। May God bless you. तेरा बेबी। ସବକୁ ଅଥା ଲାଗୁଛେ କି ମତେ ଲାଗୁଛେ? ସବକେ ନା। ତୋର ମାମୁଁ ଆର୍ ଘରକେ ନି ଫିରେନ। तेरी नजरों में तेरे सपने, तेरे सपनों में मैं राज़ी। मुझे लगता है कि बातें दिल की, वक्त लफ्जों की धोखेबाजी। बातों ही बातों में बातें चली, तेरी पूछे सबने फिर मेरे हाल। कैसे ना मैं याद करूं तुझे, पीछे बीते तेरे 13 साल। जहाँ तुमसे ही होती सुबह तब तुमसे ही जाना मेरा होता जुड़ा रब। तुमसे मैं पूछता तो सब मन। ଦୁଇଟା ପଛେ, ମୋର୍ ପଛେ ପଛେ ଆଉଛନ୍। आगे तुम्हारा भाई आगे चल रहा है। ତ ଟପ୍ କେ ଯାଇକରି ମୁଇଁ ତମକେ ଭ୍ୟୁ ଦେଖଉଛେ। ତ ଇଛା ଟିକେ ବୋଇଲେ ରାସ୍ତା ଟିକେ ବହୁତ ହାର୍ଡ ହେଇଯାଉଛେ, ତ ଟିକେ ଟ୍ରେକିଂ କରବାକେ ଆଉ ବ୍ଲଗ୍ ବନାବାକେ ଟିକେ ଡିଫିକଲ୍ଟ ହଉଛେ। ତ ହେଥିର୍ କାଜେ ଉପରକେ ଚଢ଼ି କରି ମୁଇଁ ଦେଖଉଛେ। ତ ପହିଲା ମୁଇଁ ଉପରକେ ଯାଇ ଆସେ, ତାପରେ ବ୍ଲଗ୍ କରମି। ଆର୍ ମୋର୍ ପଛଆଡ଼େ ଦେଖି ପାରୁଥିବେ, ଏଟା ସୋନୋଜ ଆର୍ ଅମର ହଉଛନ୍। ଆରୁ ପୁରାପୁରି ଭ୍ୟୁ ତ ପୁରାପୁରି ଲାଜବାବ, ଜବରଦସ୍ତ, so beautiful, so elegant, just like a wow, just like a wow. ଦେଖୁଥିବ ପୁରାପୁରି ଭ୍ୟୁ ପଏଣ୍ଟ କଡ଼ା ଅଛେ ପୁରା। ପୁରାପୁରି ଉପରୁ ପୁରା ଏଟା ଆମର ସୋନୋଜ, ପୁରାପୁରି ଏଟା ଭ୍ୟୁ ଦେଖ, କଡ଼ା ଅଛେ। ଏଟା ରାସ୍ତାଟା ଦିଶୁଥିବା ରାସ୍ତା। तेरी नजरों में तेरे सपने, तेरे सपनों में मैं राज़ी। मुझे लगता है कि बातें दिल की, वक्त लफ्जों की धोखेबाजी। नहीं भूल पा रहा हूँ यार मैं, नहीं निकल रही मेरे दिमाग से तू। बस तुझे सोचता रहता हूँ, तेरे बारे में बात करता रहता हूँ, तेरी फोटोज भी देख लेता हूँ। थोड़ी देर खुश होकर फिर उदास हो जाता हूँ कि तू जा चुकी है और कर भी क्या सकता हूँ। खैर छोड़, तू खुश रह। May God bless you. तेरा बेबी, हर्षी। Good bye.